ଜୁହାର, ଜୟ ମା ସମଲେଇ। ଆଜି ଗୁଟେ ଫେର୍ ନୂଆ ଭିଡିଓରେ ଦଶହରା ଲାଗି। ଇଟା ଦେଖୁନ୍, ଆଜି ମିଡିୟମ୍ ରେଞ୍ଜରେ କଲେକ୍ସନ୍ ଆସିଛେ, ପୁରା ସୁନ୍ଦର ସୁନ୍ଦର କଲେକ୍ସନ୍, ସିଙ୍ଗଲ ବର୍ଡର ଉପରେ। ବହୁତ ଲୋକର ସିଙ୍ଗଲ ବର୍ଡର ଦରକାର। ତ ଏଇଟା ଦେଖୁନ୍, ଗୁଟେ ଫାର୍ଷ୍ଟ କଲେକ୍ସନ୍ ବ୍ଲୁ ଆଉ ହ୍ୱାଇଟ୍‌ରେ ଅଛି। ବହୁତ ହି ସୁନ୍ଦର ହେଇଛେ, କାମ ତାର ବହୁତ ବଢ଼ିଆ ହେଇଛେ, ଆଉ କପଡ଼ା ବି ତାର ବହୁତ ବଢ଼ିଆ ସଫ୍ଟ ଅଛି। ଆଉ ଦେଖୁନ୍, ଏଟାର କମ୍ବିନେସନ୍ କେନ୍ତା ହେଇଛେ। ଆଉ ତାର ପ୍ରାଇସଟା ହଉଛେ 4900। ଆଉ ଗୁଟେ ଦେଖୁନ୍, ଠିକରି ଠିକରି ପ୍ୟାଟର୍ନରେ ଅଛି। ଏଇତାର କଲର୍ କମ୍ବିନେସନ୍ ବହୁତ ବଢ଼ିଆ ଅଛି। ଦେଖୁନ୍, ଡବଲ ବର୍ଡର ଟାଇପର ଦେଖାଯାଉଛି, ବଟ୍ ନୁହେଁ, ସିଙ୍ଗଲ ବର୍ଡରରେ। ଆଉ କପଡ଼ା ତ ବହୁତ ବଢ଼ିଆ। ତାର ଆଁଚଲ ଦେଖୁନ୍, ପର୍ପଲ କଲରରେ ଅଛି, ବହୁତ ବଢ଼ିଆ ଅଛି, ମସ୍ତ ଲାଗୁଛି ଦେଖୁନ୍। ଆଉ ଇତାର ପ୍ରାଇସଟା ହଉଛେ 5.5। ଦେଖୁନ୍, କେନ୍ତା ସୁନ୍ଦର ହେଇଛେ ଯେ, ମଲ୍ଟି କଲର୍ ଉପରେ ପର୍ପଲରେ ଅଛି। ଆଉ କାମ ତାର ବର୍ଡର ଗୁଡ଼ାକ ବଢ଼ିଆ ଫାଇନ୍ କାମ ହେଇଛେ। ଆମ ଲୋକେସନଟା ହେଲା ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ, ବନ୍ଦବାହାଲ, ନିୟର ପୋଲିସ ଫାଣ୍ଡି। ଆଉ ଝାରସୁଗୁଡ଼ାରୁ ଆମର ଲୋକେସନଟା ହଉଛେ ପାଖାପାଖି 25 କିଲୋମିଟର ଆଡ଼େ ଅଛେ। ଯେନ୍ମାନେ ବି ଯଦି ଷ୍ଟୋରକେ ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ଆପଣମାନେ ଗାନ୍ଧୀ ଛକ, ବ୍ରଜରାଜନଗର ହେଇକିନା ବି ଆସିପାରବେ, ବେଲପାହାଡ଼ ଗୁମାଟା ଦେଇକିନା ଆପଣ ଆସିପାରବେ। ଆଉ ଯେନ୍ମାନେ ବ୍ରିଜ୍ ଆଡ଼ୁ ଆସୁଛନ୍ ବେଲେ ବି ରେଙ୍ଗାଲି ଆଡ଼ୁ କରି ସପନେ ବ୍ରିଜ୍ ହେଇକିନା ଆପଣମାନେ ଆସିପାରବେ। ଆଉ ଇଟା ଗୁଟେ କଲେକ୍ସନ୍ ଦେଖୁନ୍, ହରିଣ ପୁରା ଅଛନ୍, ଗଛ୍ ସପଟା, ମଝିରେ ଟିକେ ସପଟା ପଡ଼ିଛେ, ହାତୀ ଅଛନ୍। ଆଉ ଇଟା ଗୁଟେ ତାର ଡିଜାଇନଟା ବହୁତ ସୁନ୍ଦର ହେଇଛେ, ଦେଖୁନ୍। ଆଉ ଇତାର ପ୍ରାଇସଟା ହଉଛେ 5800। ଆଉ ଯେନ୍ମାନେ ବି ଅନଲାଇନ୍ ଅର୍ଡର କରବାର୍ ଲାଗି ବି ଚାହୁଁଛନ୍, ସେମାନେ ସ୍କ୍ରିନସଟ୍ ନଉନ୍ ଆଉ ମତେ ହ୍ୱାଟ୍ସଆପ୍ କରୁନ୍। ହ୍ୱାଟ୍ସଆପ୍ ନମ୍ବରଟା ସ୍କ୍ରିନରେ ଦିଆହେଇଛି, ଲୋକେସନଟା ବି ଦିଆହେଇଛି, ଆମର ସବୁ ମେନସନ୍ କରାହେଇଛି। ହ୍ୱାଟ୍ସଆପ୍‌ରେ ମତେ ସ୍କ୍ରିନସଟ୍ ପଠାଲେ ଆପଣଙ୍କର ଅର୍ଡରଟା କନଫର୍ମ ହେଇସାରିଲା ପରେ ଆପଣଙ୍କର ପୋଷ୍ଟାଲ ଡେଲିଭରି ହେଇଯିବା। ଆଉ ଗୁଟେ ରାମା ଗ୍ରୀନ୍ କଲର୍ ଉପରେ ଦେଖୁନ୍, ଆଁଚଲ ଅଛି ତାର ବ୍ଲୁ କଲର୍, ବହୁତ ସୁନ୍ଦର ହେଇଛେ। ଆଉ ସବୁଥି ବ୍ଲାଉଜ ପିସ୍ ଅଛି ସବୁ ଶାଢ଼ୀରେ। ଆଉ ଏଇଟା ସବୁ ମିଡିୟମ୍ ରେଞ୍ଜରେ ସିଙ୍ଗଲ ବର୍ଡରରେ। ଆଉ ଏବେ ତ ସମସ୍ତେ ବର୍ଡର ବର୍ଡର ପିନ୍ଧି ପିନ୍ଧି ବୋର୍ ହେଇଗଲେନ, ତ ସିଙ୍ଗଲ ବର୍ଡର ଉପରେ ବେଶୀ ଡିମାଣ୍ଡ କରୁଛନ୍। ଏଇଟା ଦେଖୁନ୍, ପ୍ଲସ୍ ଟେରାକୋଟା ଡିଜାଇନ ହେଇଛେ ତାର, ବହୁତ ସୁନ୍ଦର କାମ ହେଇଛେ। ତାର ପ୍ରାଇସଟା ହଉଛେ ଆମର 6। ଆଉ ଗୁଟେ କଲେକ୍ସନ୍ ଦେଖୁନ୍, ମେରୁନ୍ ଆଉ ଗ୍ରୀନ୍ କଲର୍ ଉପରେ ଦେଖୁନ୍, ଇତାର ବି କାମ କେତେ ବଢ଼ିଆ ଫାଇନ୍ ହେଇଛେ, ବହୁତ ସୁନ୍ଦର ହେଇଛେ ଦେଖୁନ୍। ଆଉ ମେରୁନ୍ କଲର୍ ତ ସବୁବେଲେ ଭଲ୍ ଲାଗ୍ସି, କାଏଁ ଯେ କି ପୁରା ହାଇଲାଇଟ୍ କଲର୍ ଏ। ଦେଖୁନ୍, ତାର କାମ କେତେ ବଢ଼ିଆ ହେଇଛେ ଦେଖୁନ୍, ପିନ୍ଧଲେ ପୁରା ଚକ୍ କରବା। ଆଉ ମୟୂର ପ୍ୟାଟର୍ନରେ ଅଛି ଦେଖୁନ୍। ଆଉ ଇତାର ପ୍ରାଇସଟା ହଉଛେ 4800। ଆଉ ଗୋଟେ କଲେକ୍ସନ୍ ଦେଖୁନ୍, ହାଫ୍ ହାଫ୍ ଡିଜାଇନରେ ଲାଇଟ୍ କଲର୍ ଆଉ ଡାର୍କ ମେରୁନ୍ କଲର୍‌ର କମ୍ବିନେସନରେ ଅଛେ ଦେଖୁନ୍। ଆଉ ଆଁଚଲଟା ଦେଇଛେ ତାର ରେଡ୍ କଲର୍‌ରେ, ବହୁତ ବଢ଼ିଆ ହେଇଛେ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ ସବୁଥି। ଆଉ ଚ୍ୟାନେଲ୍‌କେ ମୋର୍ ଭଲ୍ ଲାଗ୍ସି ବେଲେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଭଲ୍ ଲାଗଲା ବେଲେ। ଆଉ ଇତାର ପ୍ରାଇସଟା ହଉଛେ 5.5। ଆଉ ଗୁଟେ କଲେକ୍ସନ୍ ଦେଖୁନ୍, ଇଟା ଗୁଟେ ବହୁତ ଗର୍ଜିୟସ୍ ଅଛେ ଦେଖୁନ୍। ଗ୍ରୀନ୍ ଆଉ ବ୍ଲାକ୍ କଲର୍ କମ୍ବିନେସନରେ ଇତାର ବଡିଟା ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ ଯେ। ଗ୍ରୀନ୍ ତ ନୁହେଁ, ମେହେନ୍ଦି କଲର୍ ଏ। ତାର ଆଁଚଲର କାମଟା ଦେଖୁନ୍ କେନ୍ତା ହେଇଛେ ଯେ, ବହୁତ ସୁନ୍ଦର ହେଇଛେ। ବଡିରେ ଦେଖୁନ୍, ଲୋଟସ୍ ପ୍ୟାଟର୍ନରେ ଅଛେ, ଆଉ ବ୍ଲାଉଜ ପିସ୍ ବି ଅଛେ ଏଥି ଦେଖୁନ୍। ଆଉ ସବୁ ସୁପାରୀ ବର୍ଡରରେ, ଆଜି ମାଛ ବର୍ଡରରେ କିଛି ବି ନାଇଁନ, ସବୁ ସୁପାରୀ ବର୍ଡରରେ ଅଛି। ଛୋଟ ଛୋଟ ସୁପାରୀ ଦେଖୁନ୍, ଏଟା ସିଂହ ଅଛନ୍, ଲୋଟସ୍ ଅଛି, ପ୍ଲସ୍ ଏଟା କାଣା ମୟୂର ନା କାଣା, ବହୁତ ସୁନ୍ଦର ହେଇଛେ। ଆଉ ତାର ପ୍ରାଇସଟା ହଉଛେ 5900। ଆଉ ଗୁଟେ ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ, ମେରୁନ୍ କଲର୍ ଆଉ ଲାଇଟ୍ କଲର୍‌ର କମ୍ବିନେସନରେ ଅଛେ ଦେଖୁନ୍। ସିଙ୍ଗଲ ବର୍ଡରରେ, ଆଉ ଇତାର ବର୍ଡରର କାମଟା ଟିକେ ଅଲଗା ହେଇଛେ ଦେଖୁନ୍ ଇଟା। ଆଉ ତାର ଆଁଚଲ୍ଟା ବହୁତ ପ୍ୟାରା ହେଇଛେ ଲେକିନ୍ ତାର ଆଁଚଲ୍ ମତେ ବହୁତ ଭଲ୍ ଲାଗଲା ଲେକିନ୍। ବ୍ଲାଉଜ୍ ପିସ୍ ବି ଅଛେ। ଆଉ ବଡିରେ ଦେଖୁନ୍, ଇ ଶାଢ଼ୀଟା ଦେଖବାର୍ କେ ଯେନ୍ତା ଲାଗୁଛେ ନା, ୱେର୍ କଲେ ତାନୁ ବେଶୀ ଭଲ୍ ଅଛେ। ଭଲ୍ ଲାଗଲା ବେଲେ ଲାଇକ୍, ସେୟାର୍।